ଆଘ ଯାଉଛନ୍ ଆମର୍ ପିଲାମାନେ। ହଁ, ଏଟା କ୍ରିକେଟ ଗ୍ରାଉଣ୍ଡ। ଦେଖିପାରୁଥିବେ କ୍ରିକେଟ ଗ୍ରାଉଣ୍ଡ। ଡ୍ରୋନ୍ ଶାଗ ବସୁଛେ ଏଟା। ଏଟା ଆମର୍ ପିଲାମାନେ ଦେଖ, ଏବେ ଖାଇବାର୍ କେ ଯାଇଥିନୁ, ଏଟା ଯାଉଛୁଁ ଫେର୍, 11 ବଜେ ଗେମ୍ ଅଛେ। ବଡ଼ ପେଠାଟେ। ବହୁତ ଖାଉଛେ, ଇ ଖାଉଛେ, ଆମେ ତ କମ୍ କମ୍ ଖାଉଛେ, ଏ ଦିଶୁଛେ ହାର୍ଡ ହାର୍ଡ। ବହୁତ ଖାଇଛେ ଏଟା। ଧରିଛା ଦେଖ। ଆସେ। ଆମର୍ ଏଟା ବଲାଙ୍ଗୀର ଟିମ୍। ଜିତିକରି ଆସ, ଜିତିକରି ଆସ। ସବୁ ରେଡ଼ି ହେଇକରି ଯାଉଛନ୍। ବାହାରି ରେଡ଼ି ଚାଲିଗଲେ ଖେଲବାର୍ ଲାଗି। ଆଜି ଷ୍ଟାଡିୟମକେ ଯିମୁ। କେନ ଖେଲସ ଦା? ବାରବାଟୀ। ନାଇଁ, ତୁମର ପୋଜିସନ୍ କେନ୍ଟା ହୁଏନି? ପୋଜିସନ୍ ହଉଛେ, କିଏ ଯେନେ ତାହେଲେ ଖେଲେ ଯିବେ, ଯେନେ ଖାଲି ଦେଲେ ସେନେ ଖେଲିଦେବେ। ଏଇଟା ତୁମର ଯେନ୍ ମୁଡ଼ା କାଁଡ଼ା ଭିଡ଼ି କରି ଯାଉଛନ୍ ଯେ, ଏମାନେ କେନ ଖେଲସନ୍? ଏକ୍ସଟ୍ରା ପ୍ଲେୟାର ଇଟା। ଏତେ କୋଟିଂ ଇଟା। ଚାଲି ଦେଖ ତ, ସେ ଟୁକେଲ ମାନେ ଏନ୍ତା ନି ଚାଲନ୍ ନ। ନିଆମାର ହକି ଖେଲି ହେଇଛେ ଇଟା ଦେଖ। କାଁ ହେଲା? ତ ଇହାଦେ ଆମର୍ ମ୍ୟାଚ୍ ହେଇଯାଇଛେ ଷ୍ଟାର୍ଟ। ଖେଲୁଛନ୍ ବଲାଙ୍ଗୀର ଆର୍ ବରଗଡ଼। ଆମର ପିଲା, ଆମର ପିଲା ରହିଲା। ହଁ, ହେଟା, ହେଟା, ହେଟା। ଏଟା? ହଁ, ଏଟା। ଦେଖି। ମିଲବା, ମିଲବା। ମାରଲା ସବୁ ଜାଣେ ପକାଇଲା, ସୁନ୍ଦରଗଡ଼ ପିଲା ବୋଲି ସବୁ।